ମାରି ଦେଇଛୁ କାଲେ ଭଞ୍ଜା। ଜୟ ମା ସମଲେଇ, ମୁଇଁ ଟିଙ୍ଗାଲୁ ବାବୁ ଆପଣମାନକେ ସ୍ୱାଗତ କରୁଛେଁ ଟିଙ୍ଗାଲୁ ବାବୁ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆଉ ଆଜି ଆମେ ଜାନମା ଅଗ୍ନି ସାହୁଙ୍କର ମନ୍ଥଲି ଇନକମ୍ କେତେ ଆଉ କେନ୍ କେନ୍ ସୋର୍ସ ଆଡ଼ୁ ଇନକମ୍ କରସନ୍, ସେ ବିଷୟରେ ବି ଆପଣମାନଙ୍କର ସାଙ୍ଗେ କଥା ହେମା। ଭିଡ଼ିଓଟା ମୂଲ କରବାର ଆଗରୁ ଆପଣମାନେ ଟିଙ୍ଗାଲୁ ବାବୁ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। ଖାଲି ଆପଣମାନକୁ ଏତ୍କି ଅନୁରୋଧ ଆଏ କି ଭିଡ଼ିଓଟା ଲାଷ୍ଟ ତକ୍ ଦେଖବେ ତ ଆପଣମାନକୁ ବି ଭଲ୍ ଲାଗବା ଆଉ ଆମକୁ ବି ଭଲ୍ ଲାଗବା। ଆଉ ଲାଷ୍ଟରେ ଗୁଟେ ଇନଫରମେସନ୍ ବି ଅଛେ, ଆପଣମାନେ ପ୍ଲିଜ୍ ଏଣ୍ଡ ତକ୍ ଦେଖବେ। ଦେଖବାର୍କେ ଗଲେ ଅଗ୍ନି ସାହୁ ତ ପଢ଼ାରେ ତାକର୍ ହେତ୍କି ଧ୍ୟାନ ନାଇଁ, ଲେକିନ୍ ଆକ୍ଟିଂ ଆଉ କମେଡି ଉପରେ ତାକର୍ ବହୁତ ଧ୍ୟାନ ଥିସି ସବୁବେଲେ, ଆଉ ମଡେଲିଂ କରବାରଟା ବି ତାକର୍ ଗୁଟେ ଜିନିଷ୍ ଆଏ। ଆଉ ଆପଣମାନକୁ କହି ରଖମୁ କି ତାକର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଗ୍ନି ସାହୁ ଅଫିସିଆଲ ଗୁଟେ ଅଛେ ଆଉ AS blog ଗୁଟେ ଅଛେ। ତାର୍ ସାଙ୍ଗେ ସାଙ୍ଗେ ଇନଷ୍ଟାଗ୍ରାମ ଆଇଡି ଅଗ୍ନି ସାହୁ ଅଫିସିଆଲ ବି ଅଛେ। ଆପଣମାନକୁ କହି ରଖମୁ କି 30 ସେକେଣ୍ଡର ଭିଡ଼ିଓରେ ଅଗ୍ନି ସାହୁ ସାରା ଦୁନିଆରେ ଲୋକକୁ ହସେଇ ପାରୁଥିଲେ ଆଉ ସେ ଆଜି ସୁପରଷ୍ଟାର ହେଇଯାଇଛନ୍। ଆଉ ତାକର୍ ସବସ୍କ୍ରାଇବର ଅଛନ୍ ୟୁଟ୍ୟୁବ୍ ଚ୍ୟାନେଲ୍ରେ 37,000, AS ବ୍ଲଗ୍ରେ ଆଉ ଅଫିସିଆଲରେ ଅଛନ୍ ପାଖାପାଖି 70,000 ପ୍ଲସ୍ ସବସ୍କ୍ରାଇବର। ଆଉ ଯଦି ତାକର୍ ଇନଷ୍ଟାଗ୍ରାମ ଆଇଡିକେ ଦେଖମା ତ ତାକର୍ ଇନଷ୍ଟାଗ୍ରାମ ଆଇଡିରେ ପାଖାପାଖି 12,000 ପ୍ଲସ୍ ଫଲୋଅର୍ସ ଅଛନ୍। ଆଉ ତାକର୍ ଭିଡ଼ିଓ ମାନେ ସବୁ ମିଲିୟନ, ଲାଖ ଲାଖ ଭ୍ୟୁ ଯାଏସି। ଆଉ ଆଜିର କଥା ଇଟା ଏ କି ଅଗ୍ନି ସାହୁ କେତେ ଇନକମ୍ କରସନ୍। ଇ ଇନଫରମେସନଟା ଦେବାରଟା ବହୁତ ଗଲତ ଏ, କାଏଁ ଯେ କି କାହାର ଗୁଟେ ଏଗେନଷ୍ଟରେ ହେଇଯିବା, ତ ଆମେ ଡାଇରେକ୍ଟଲି ନାଇଁ କହିପାରୁଁ, ବାକି ଆମେ ଗୁଟେ ଅନ୍ଦାଜା ଲଗେଇ ପାରମା, କାଏଁ ଯେ କି ମିଲିୟନ, ଲାଖ ଲାଖ ଭ୍ୟୁ ଯାଏସି, ତ କମ୍ ସେ କମ୍ 40-50 ହଜାର ଟଙ୍କାର ଇନକମ୍ ହଉଥିବା ମନ୍ଥଲି ବୋଲି ଆମେ ଆଶା କରୁଛୁଁ। ଯଦି ଅଗ୍ନି ସାହୁ ନିଜେ କହେବେ ତ ବେଲେ ତ ଆମେ ମାନେ ବି ଜାନିପାରମା ନା, ଆଉ ଆପଣମାନଙ୍କୁ ବି ଇନଫରମେସନଟା ଦେଇପାରମୁ। ତ ସେଟା ମେନ୍ ଜିନିଷ୍ ଏ, କାହାରିର୍ ବାରେରେ କିଛି କହିଦେବାଟା ଠିକ୍ ନୁହେଁ ସେ, ଏଇଟା ଭଲ୍ ନୁହେଁ ସେ ବି। AS blog ଆଉ ଅଗ୍ନି ସାହୁ ଅଫିସିଆଲ ଆଉ ଇନଷ୍ଟାଗ୍ରାମ ଆଇଡି ଅଗ୍ନି ସାହୁ ଅଫିସିଆଲର ଲିଙ୍କଟା ଆମେ ଡେସ୍କ୍ରିପସନ୍ ବକ୍ସରେ ବି ଦେଇ ଦେଇଛୁଁ, ଆପଣମାନେ ଯାଇକିରି ଦେଖିନଉନ୍। ଆଉ ଯଦି ଭିଡ଼ିଓରେ କିଛି ଭୁଲ ବି ହେଇଥିବା ତ ଅଗ୍ନି ଦାଦା କ୍ଷମା କରିଦେବ।